ହ୍ୟାଲୋ ଫ୍ରେଣ୍ଡସ୍, ତ ସେଦିନ ଦେଖାଲି ଆପଣକେ ସାଇନ୍ସ ପାର୍କ, ତ ଆଜି 2 ନମ୍ବର ପାର୍ଟ ଷ୍ଟାର୍ଟ କର୍ମା। ତ ସେନୁ ବୁଲିକିରି ଇଟା ଆମେ ଚାନ୍ଦନୀ ଚକ୍ ବୁଲବାର୍ ଲାଗି ପଲେଇ ଆସ୍ନୁ। ଇଟା ଦେଖୁନ୍, ଚାନ୍ଦନୀ ଚକ୍ ମାର୍କେଟ ହେନର୍। ତ ଭଲ୍ ଲାଗୁଥିଲା ଚାନ୍ଦନୀ ଚକ୍ ମାର୍କେଟ, ଆସ୍ଲେ ଜରୁର ବୁଲିକି ଯିବେ, ଜିନିଷ୍ ପତର୍ ମାନେ ଠିକ୍ ଲାଗୁଥିଲା। ତ ବନେଇ ରହୁନ୍ ଭିଡ଼ିଓରେ, ଦେଖତେ ଯାଉନ୍ ଦୁକାନ। ଦେଖି ପାରୁଥିବେ ମାର୍କେଟଟା, ଇଟା ସିଧା ଗଲି ଗଲି ଏ, ଦେଖତିଲ୍ ଯିବେ, ଘିନତିଲ୍ ଯିବେ ଆଉ। ଇନାହାନ ବେଲେ ପଛରେ ଦୁଇଟା ଦୁକାନ ହେ। ଇନୁ। ମାମି, କାଣା ଦେଖ? ତ ହମର୍ ଡୁପ୍ଲିକେଟ୍ ଆଇଫୋନ୍ ମାନେ 8000ରେ ଦଉଥିଲେ, ତ ହେଥିଲାଗି ସେ ଫୋନ୍ ମାନନୁ ଦୂରେ ରହେବେ, ସବୁ ଡୁପ୍ଲିକେଟ୍ ମାନେ ବିକୁଛନ୍। ତ ଦେଖୁନ୍, ମ୍ୟୁଜିକ୍ ସାମାନରା ବି ଭଲ୍ ଭଲ୍ ଆଇସଛେ, ମାର୍କେଟଟା ବି ବଡ଼ଟା, ବୁଲି ବୁଲି ଥକି ଯିବେ। ତ ଦେଖି ଦେଖିରି ଘିନବେ, ଯାହାର ଯେନ୍ଟା ଇଚ୍ଛା ଥିବା। ତ ମାର୍କେଟିଂ ସାରିକି ଆମେ ଏଇଟା ଫେରିକି ପଲେଇ ଆସ୍ନୁ। ରାତି ଦେଖୁନ୍, ହାବଡ଼ା ବ୍ରିଜଟା କେତେ ସୁନ୍ଦର ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ତ ଦେଖିଲେ ଭିଡ଼ିଓ, ଏଇଟା ମାର୍କେଟ ମାନେ ସବୁ, ଏଇଟା ହାବଡ଼ା ରେଲୱେ ଷ୍ଟେସନ ପାଖେ। ତ ଖାନା ପିନା ଟିକେ କର୍ମା, ହେ ଆଡ଼ର ନଲକୁଆଁ ଦେଖୁନ୍, ଆଗେ ସବୁ ନଲକୁଆଁ ଥିଲା। ତ ଖାନା ପିନା କରିକି ରେଷ୍ଟ କଲେ, କାଲି ପ୍ଲାନିଂ କରୁଛୁଁ ଯେ ଆମେ ଦକ୍ଷିଣେଶ୍ୱର କାଲି ଯିମୁ, କାଲିଘାଟ ଯିମୁ, ଆଉ ଆପଣଙ୍କର ଭିକ୍ଟୋରିଆଲ ମେମୋରିଆଲ ଏତ୍କି ବୁଲବାର ପ୍ଲାନିଂ କରିଛୁଁ। ତ ଖାନା ପିନା କରି ସାରିକି ଲଜ୍ ଫେରମୁ ଆଉ ଏଇଟା ବାହାରମୁ। ତ ଦେଖୁଁ, ଆସିଯାଇଛୁଁ ଆମେ ଏଇଟା ପହିଲେ କାଲିଘାଟ। କାଲିଘାଟ ତ ଦେବୀଙ୍କର ଗୁଟେ ପୂଜା ହଉଥିଲା, ତ ଆପଣକେ ଏଇଟା ଭିଡ଼ିଓଟା ଦେଖେଇଦେଲି, କେତେ ସୁନ୍ଦର ଲାଗୁଛେ ଦେଖୁନ୍। ତ ଆଗଦି ଯିମା, ତାରପରେ କହୁଥିଲେ ଲୋକମାନେ ଯେ କାଲିଘାଟର ପାଖେ ବି ମମତା ଦିଦି ଆମର ମୁଖ୍ୟମନ୍ତ୍ରୀ ରହେସନ୍, ତ ସେ ପାଖେ ରହେସନ୍ ଆଉ ସବୁଦିନ ନମସ୍କାର କରିକି ହିଁ ଆଏସନ୍। ତ ଏଇଟା ତାର ଓଭରବ୍ରିଜଟା, ଆଗଆଡ଼େ ବଢ଼ତେ ଯିମା, ଦୁକାନ ମାନେ ଅଛି। ତ କାଲିଘାଟକେ କହେସନ୍ ଆମର ଗୁଟେ ଶକ୍ତିପୀଠ ଏ। ତାଙ୍କର ଚାରଟା, ଆମର ଭୁଜନୀ ସାଇଡର ଗୋଡ଼ର ଚାରଟା ଆଙ୍ଗ୍ଠି ପଡ଼ିଥିଲା ଏଇଠାନେ। ତ ସେ ଶକ୍ତିପୀଠଟା ଏଇଟା କାଲିଘାଟଟା। ଆଉ ଭଗବାନଙ୍କର ଯେନ୍ ଜିଭ୍ଟା ଅଛି କାଲିଘାଟନେ, ସେଟା ପୁରା ସୁନାର ଏ। ତ ଏନେ ବଲି ଫଲି ବି ଦିଆହେସି କାଲିଘାଟରେ, ଏଇଟା ସବୁନୁ ଦେଖବାର୍ କଥା ଏ। ତ ଦେଖୁଁ କାଲିଘାଟଟା କେନ୍ତା ଲାଗ୍ବା। ତ 51 ଶକ୍ତିପୀଠରୁ ଏଇଟା ଗୋଟେ ଶକ୍ତିପୀଠ ଏ, ତ ଜରୁର ଦେଖି ଆସବେ କୋଲକାତା ଆସଲେ। ଏଇଟା ସକାଲର 5 ବଜେନୁ 2 ବଜେ ଯାକର ଖୋଲା ରହୁଛେ, ଆଉ 2ନୁ 5 ଯାକର ବନ୍ଦ ରହେସି, 5ରୁ ଫେର୍ 10:30 ଯାକର ରାତିର୍ ଖୁଲସି। ତ ଆପଣ ଟାଇମ୍ ଦେଖିକିରି ଆସବେ। ତ ଭଗବାନଙ୍କର ତିନିଟା ଆଖି ଅଛେ ଆଉ ଲମ୍ବା ଜିଭ୍ଟେ ଅଛେ, ଯେନ୍ଟା କି ସୁନାର ଅଛେ। ତ ସେନେ ତ ଫଟୋ ଭିଡ଼ିଓ କରିକି ନି ଦିଅନ୍ତ, ଆପଣ ଆସଲେ ଜରୁର ଦେଖବେ। ସେଟା 200 ବର୍ଷ ପୁରୁଣା ମନ୍ଦିରଟା, 1809ରେ ବନା ହେଇଥିଲା ଏ ମନ୍ଦିରଟା। ଏତେ ଦିନୁ ଲୋକ୍ ଧୀରେ ଧୀରେ ବଢ଼ି ବଢ଼ିକିରି ବହୁତ ଭିଡ଼ ହେଲେନ। ତ ଜରୁର ମନ୍ଦିରଟା ହାବଡ଼ାନୁ ଯଦି ଆସବେ ତ 9 କିଲୋମିଟର ଦୂରେ ଅଛେ। ବେଶୀ ନି, ବସ୍ ଥି 20 ଟଙ୍କା ଲେଖା ନେସି। ତ ଆସିକି ଡାଇରେକ୍ଟ ମନ୍ଦିରକେ ଚାଲିକିରି ଆସିପାରବେ, ମେଟ୍ରୋ ବି ସୁବିଧା ଅଛେ। ତ ଆସବାର କିଛି କଷ୍ଟ ନିନ, ଆସିକି ଦେଖିକି ଯିବେ। କିଏ କିଏ ଆଗରୁ ବୁଲିକି ଆସିଛନ୍, ଦେଖିକି ଆସିଛନ୍, କେନ୍ତା ଲାଗଲା ଜରୁର କମେଣ୍ଟ କରବେ। ମନ୍ଦିରଟା କେନ୍ତା ଲାଗଲା, ଦେବୀ ଆମର କେନ୍ତା ଅଛନ୍, ତ ସେନେ ଢୁକଲେ ଗୁଟେ ଭବ୍ୟ କେନ୍ତା ଲାଗ୍ସି ଶକ୍ତିପୀଠରେ, ତ ଜରୁର କମେଣ୍ଟ କରିକି ସେୟାର କରବେ ଆପଣଙ୍କର କେନ୍ତା ଲାଗଲା ଜାଗାଟା ଯେ। ତ ମା କେନ୍ତା ଦିଶନ୍ ଦେଖୁନ୍, ଏଇଟା ଫଟୋ ଏ ଭଗବାନଙ୍କର। ଉଡ଼େଇଲା ତ ବଢ଼ିଆ କରିସ୍। ଭଲ୍ କରି। ଦେଖୁନ୍ କେତେ ଭିଡ଼ ଥିଲେ ଯେ, ଭିଡ଼ ରହେସନ୍ ଟିକେ, ତ ସକାଲୁ ଆସିକି ଦର୍ଶନ କରିନେବେ। ହେଲା ଇଏ। ତ ମେଟ୍ରୋରେ ଯିମା, 20 ଟଙ୍କା ଲେଖା, 25 ଟଙ୍କା ଲେଖା ନଉଛେ ମେଟ୍ରୋରେ ଜଣକା। ତ କାଲିଘାଟନୁ ଦକ୍ଷିଣେଶ୍ୱର କାଲିକେ 25 ଟଙ୍କା ଲେଖା, ଆର୍ ଟିକେ ପାଖ୍ ଯିବେ ତ 20 ଟଙ୍କା ବି ପଡ଼ସି। ଅନଲାଇନ୍ ବି ଆପଣ ଟୋକନ୍ ତାର ବାହାର କରିପାରବେ, କଏନ୍ ଲେଖେ ଯେନ୍ ଦେସିଟା। ଆର୍ ଏଟା ତାର ମ୍ୟାପ୍ କେରା ଜରୁର ଦେଖବେ ଯେ କେନ୍ ଛକେ ଉତରବାର ଅଛେ, ଆପଣ ଜାନିପାରବେ। ତ ଦେଖୁନ୍ ମେଟ୍ରୋ କେତେ ଭିଡ଼ ଥିଲା, ଭିଡ଼ ଥି ପୁରା ଖେଚା ପେଲା ହେଇଯାଉଥିଲା ଜାଗାଟା। ଏଟା ମେଟ୍ରୋର ବାହାର ଜାଗା ମାନେ କେନ୍ତା ଲାଗୁଛେ ଦେଖୁନ୍, ଦେଖବେ। ତ ମେଟ୍ରୋରେ ଟିକେ ଖେଚା ପେଲା ହେଲେ, କାଏଁ କି ଟାଇମଟା 10 ବଜିଆ, 9:30 ବଜିଆ ଏନ୍ତା ଟାଇମ୍ ଏ। ତ ଲାଷ୍ଟଟା ହେଇରି ଦକ୍ଷିଣେଶ୍ୱରୀ କାଲି ଭି ଏ, ଆପଣକେ କିଛି ଇଏ ନିନ, ଲାଷ୍ଟ ଟ୍ରେନ୍ ଯେନେ ରଖବା, ଆପଣ ଆରାମସେ ଉତରିବେ ଆଉ ଯିବେ। ତ ଲାଷ୍ଟ ଟାଇମ୍ ଟିକେ ଆମର୍ ସଭେ ଟିକେ ଡେଗା ଡୁଗି କରିଦଉଥିଲେ, ଟିକେ ଡର ଲାଗୁଥିଲା କହୁଥିଲେ ଯେ ଯେନ୍ତା, ତ ସେଟା ଟିକେ ମଜା ନଉ। ତ ସଭେ ଟିକେ ଟିକେ ଡରଲେ, ନୂଆ ନୂଆ ଆନା ଜାନା କରଲେ ବେଲେ ତ ସେ ସିଢ଼ିରେ ଟିକେ। ତ ଇଟା ଦକ୍ଷିଣେଶ୍ୱର କାଲି ପାଖ୍ ପହଞ୍ଚିଲୁନ। ତ ଆପଣ ମନ୍ଦିର ଆଇବେ ତ 6 ବଜେ ସକାଲ 12:30 ତକ୍ ଖୁଲା ରହୁଛି, ସେନୁ ଗେଟ୍ ବନ୍ଦ କରାହେବା। ସେନୁ ଫିର୍ 3:30ରୁ 8:30 ଖୁଲା ଅଛି। ତ ଆପଣ ଟାଇମ୍ ଦେଖିବେ, ହିସାବ ଆଇବେ। ଆଉ ଆସିକି ଧାଡ଼ି ଲମ୍ବି ଲାଗ୍ସି, ଯେନ୍ତା ହେଲେ କହୁନ୍, ଧାଡ଼ି ଲମ୍ବିକି ଦେଖିଲା। ନେ ଓଭରବ୍ରିଜ୍ ବନା ହେଇଛେ, ରୋଡଟା ଯାହା ହେଲେ ବି ଏତ୍କି ଲୋକ୍ ଯିବେ ଭଗବାନ ଦର୍ଶନ କରି, ତ ଭିଡ଼ ହେବା। ତ ଓଭରବ୍ରିଜ୍ କରଲା ହେଇଛେ, ସେ ଏସିଲେଟର ସିଢ଼ି କରାହେଇଛେ, ଆପଣ ଆରାମସେ ଚଘବେ ଯିବେ, ଆଉ ଉପର ହେଇକି ସିଧା ମନ୍ଦିରରେ ଉତରବେ। ଉତରବେ କି ସେଟା ହୁଗଲି ନଦୀ ବି ତାର ଲାଗି ଯାଇଛେ ସେଟା। ନେ ଜଣେ ଦୁକାନୀ ବି କହିଲେ 12 ବଜେ ବନ୍ଦ କରିଦେବେ, ଆପଣ ଜଲଦି ଯାଉନ୍ ଦର୍ଶନ କରି ପକାବେ, ଭିଡ଼ ରହେସନ୍ କହିକି। ତ ଆପଣ ବି ଇଦି ସିଦି ନି ହେବେ, ଆଇଲା ବେଲେ ଦୁକାନ ବଜାର ଦେଖିକି ଯିବେ, ଯିବେ ଦର୍ଶନ କରି ପକାବେ ପହେଲେ। ଆଉ ନଦୀ ଯାଇକି ପାଏନ୍ ପୁନା ଇଏ ହେଇଯିବେ, ଗଙ୍ଗା, ସେଟା ଗଙ୍ଗା ନଦୀ ବି ଏ। ଚଲୋ, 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 ଚଲୋ। ହଁ, କି ନ? ତ ହେନେ ମୋବାଇଲ, ଚପଲ ଏଲାଉ ନୁହେଁ। ଆପଣ କିଏ ରହେବା ହେଲେ ତାକେ ଦେବେ, ୟା ଫିର୍ ସେନେ ରଖା ହେଇଛେ ମୋବାଇଲ ଚପଲ ରଖବାର୍ ଜାଗା, ସେନେ ପଇସା ଦେଇକି ରଖବେ, ୟା ଫିର୍ ଯେନ୍ ଗାଡ଼ି ଥି ଆସିଥିବେ, ପର୍ସନାଲ ଯଦି ଗାଡ଼ି ଥି ରଖବେ। ସେନେ ଚେକିଂ ହେସି, ଏଲାଉ ନୁହେଁ, ଭିତର ନେଇ ନି ପାରନ୍। ତ ଦେଖୁନ୍, ଏଟା ଷ୍ଟାର୍ଟ ହେଲାନ ମନ୍ଦିରର। ତ ଇଟା ଦେଖୁଛନ୍ ଆମର୍ ସାଧକ ରାମକୃଷ୍ଣ ପରମହଂସ ଦେବ ଇନେ କାଲି ଭଗବାନକେ ଡାକିକି ତାଙ୍କେ ନିଜେ ହାତେ ଖୁଅଉଥିଲେ। ତ ସେଇ ଜାଗାଟା ଆସିଛୁଁ, ଯେନ୍ଟା କି ସ୍ୱାମୀ ବିବେକାନନ୍ଦର ଗୁରୁ ଥିଲେ। ଏନେ ସାକ୍ଷାତ ଦେବୀ କାଲି ଦେଖା ଦଉଥିଲେ। ଆର୍ ଯେତେବେଲେ କାଲି ଭଗବାନ ରାମକୃଷ୍ଣ ପରମହଂସ ଦେବ ନେ ଢୁକି ଯାଉଥିଲେ ଦେହେରେ, ତ ସେତେବେଲେ ସେ ବହୁତ ଖୁସ୍ ଥିଲେ। ଆର୍ ଯେତେବେଲେ ତାଙ୍କର୍ ଦେହନୁ ପଲେଇ ଯାଉଥିଲେ ଭଗବାନ, ସେତେବେଲେ ଫେର୍ କାନ୍ଦୁଥିଲେ। ତ ଏ ପ୍ରକାର କଥା ସେନୁ ଭଗବାନ ଏନ୍ତା ଦେଖା ଦଉଥିଲେ। ତ ଦର୍ଶନ ସରଲା, ଫେର୍ ମେଟ୍ରୋ ହେଇକି ଯିମା, ତାରପରେ ଭିକ୍ଟୋରିଆ ମେମୋରିଆଲ ବୁଲମା। ତ ଏଇଟା ମେଟ୍ରୋ ଜାଗା ଦେଖୁନ୍, ସେ କଏନ୍ ବାକି ଦେଇଥିବାଟା ଦେଖାବେ, ତ ବାଟ ଖୁଲବା, ଆସବେ। ତାପରେ ସିଧା ଯିମା, ଭିକ୍ଟୋରିଆ ମେମୋରିଆଲ ବୁଲମା। ତ ଭିଡିଓରେ ବନେଇ ରହୁନ୍। ତ ଏଇଟା ଦେଖି ପାରୁଥିବେ, ତାର ଏଇଟା ପାର୍କ ଏ। ମେଟ୍ରୋ ଏଖେନ୍ 20 ଟଙ୍କା ନେଲା, 20 ଟଙ୍କାରେ ଆସ୍ନୁ। ତ ମେଟ୍ରୋ ନୁ ପାଖେ ଚାଲିକି ପଲେଇ ଆସ୍ନୁ, ଜଷ୍ଟ 600 ମିଟର, 1 କିଲୋମିଟର ପାଖାପାଖି ଅଛେ ଜାଗାଟା। ତ ଏଇଟା ଦେଖି ପାରୁଥିବେ ଭିକ୍ଟୋରିଆ ମେମୋରିଆଲ, ସେନେ ଟିକେଟ୍ କରବେ ଜଣକା 50 ଟଙ୍କା ଲେଖା, ଆଉ ଭିତରେ ଯିବେ, ଆଉ ଦେଖବେ, ଆଉ ମଜା ନେବେ। ଆଉ ପାଖେ ଘୋଡ଼ା ମାନେ ବି ଥିଲେ, ଘୋଡ଼ା ରାଇଡ୍ ନେବେ, 100, 200, 300 ଟଙ୍କା କହୁଛନ୍। ଘୋଡ଼ା ମାନେ ବି ବହୁତ ଥିଲା, ଦେଖୁନ୍ ଦୁକାନ ମାନେ ବି ବହୁତ ଲାଗିଛେ। ଦେଖି ପାରୁଥିବେ ବଡ଼ ବଡ଼ ଘୋଡ଼ା ମାନେ ଅଛେ, ଏଟା ଦୁକାନ ସାଇଡ୍ ସାଇଡ୍ ରେ। ତ ଯୋଉ ଇନେ ଟିକେଟ୍ କର୍ମା ଆଉ ଯିମା ଆଉ। ବାଟେ ବହୁତ ଟ୍ରାନ୍ସଜେଣ୍ଡର ମାନେ ବି ରହେସନ୍ ଦେଖିକି। ଆମେ ତ ବହୁତ ଜାଗା ପଇସା ଦେଇଛୁଁ, ସେନେ ଟିକେ ବଚିକି ଥିବେ ଟିକେ, 10-20 ଟଙ୍କା ଯାହା ହେଲେ ବି ଥିବା ତ ଦେଇକି ଲାଗ୍ବା, ସେନେ ଦେଇକି ଯିବେ ତ ଦେଖିକି ଥିବେ। ନି ହେଲେ ଇଏ ଚିକନା ନିକାଲ କହେଲେ ଫେର୍ ଦେବେ 50, 100, 500 ବି ଛିଲି ପାରନ, ତ ଦେଖିକି ସେନୁ। ତ ଦେଖୁନ୍, ପହଞ୍ଚି ଗେଲୁ ଜାଗାଟା। ତ ମଣ୍ଡେ ଦିନ କ୍ଲୋଜ୍ ରହେସି ଭିକ୍ଟୋରିଆ ମେମୋରିଆଲ, ତ ମଣ୍ଡେ ଛାଡ଼ିକି ଆଉ ଦିନ ମାନେ ଯିବେ। ଆଉ ନ୍ୟାସନାଲ ହଲିଡେ ବି ଛୁଟି ଥିସି। ତ ଆପଣ ଯିବେ ତ ଭାବିକିରି ଯିବେ, ଛୁଟି ଛୁଟା ଦେଖିକିରି କେନ୍ତା ଥି ପଡୁଛେ ଦେଖିକିରି ଆପଣଙ୍କର ଦିନଟା ଯିବେ, ନାଇଁ ହେଲେ ଫେର୍ ଘୁଚି ଆସବାରଟା ଭଲ୍ ନି ଲାଗେ ଯାହାକେ ବି। ଆଉ 10ରୁ 6 ଖୁଲା ଥିସି, ତ ହେ ଟାଇମିଂ ହିସାବ ହିଁ ଯିବେ ଭିକ୍ଟୋରିଆ ମେମୋରିଆଲ ଯେବେ ଗଲେ। ତ ଏକ ସେଲଫି ତ बनता है। ତ ଯିବେ ମାନେ କେତେ ଲୋକ୍ ଯାଇଛନ୍ ତ ଫଟୋ ନିଶ୍ଚୟ ହେବେ। ତ ଜାଗାଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତ ତାଜମହଲର ଯେନ୍ତା ପଥରର ଯେନ୍ତା ଚିକନ ରହେସି ସେ ବାଗିର୍ ଥିଲା। ତ ଦେଖୁନ୍ ଜାଗା ମାନେ ଆନନ୍ଦ। ଖାଲି ଫଟୋ ମିଟ୍ ଓ ନାଇଁ। ଭିକ୍ଟୋରିଆ ମେହେଲ। ଉପର ଦେଖ, ଏଇ। ରାନୀ ଭିକ୍ଟୋରିଆ। ତ ଭିକ୍ଟୋରିଆ ମେମୋରିଆଲ ଟିକେ ହିଷ୍ଟ୍ରି ଜାନମା। ଇଟା ପହେଲେ ଜେଲ୍ ଥିଲା, ଜେଲ୍ ନୁ କରାହେଇଛେ ଭିକ୍ଟୋରିଆ ମେମୋରିଆଲ। ତ ହେନର୍ ଯେତେବେଲେ ଗଭର୍ଣ୍ଣର ଥିଲେ, ରାନୀ ଭିକ୍ଟୋରିଆର ୟାଦରେ ସେଟା ବନା ହେଇଛେ, ଯେନ୍ଟା କି ସେତେବେଲେ 1 କରୋଡ଼ 5 ଲାଖରେ ବନିଛେ। ଏଖେନ୍ ତ ଛାଡୁନ୍ କେତେ କରୋଡ଼ ଲାଗ୍ବା ଯେ। ସେ ଜାଗାଟା ଟୋଟାଲ 64 ଏକରରେ ବନା ହେଇଛେ, ଆର୍ ସେଥି 25ଟା ଗ୍ୟାଲେରୀ ଅଛେ। ସେ ଗ୍ୟାଲେରୀ ଗ୍ୟାଲେରୀ ବୁଲବେ, ଦେଖବେ ଆଉ ତାର୍ ଆନନ୍ଦ ନେବେ। ଇଟା 1921ରେ ସବକର୍ ଲାଗି ଖୁଲା ହେଲା ଦେଖବାର୍ ଲାଗି। ଆଉ ଏଟାକେ ବନବାର୍ ଲାଗି 15 ବରଷ ଖାଲି ଲାଗିଛେ। ତ ଇତାର ଡେଙ୍ଗା ଅଛେ 184 ଫୁଟ। ଆଉ ଇଥିରେ ପଥର ମାନେ ଯେନ୍ ଚିକନ ଦିଶୁଛେ ଆପଣକେ, ବଢ଼ିଆ ଲାଗୁଛେ, ସବୁ ଯୋଧପୁର ରାଜସ୍ଥାନରୁ ଆନିକି ବନା ହେଇଛେ, ଯେନ୍ଟା କି ମକରାନା ମାର୍ବଲ କହେସନ୍, ସେ ପଥରରେ ହିଁ ବନା ହେଇଛେ ସେଟାକେ। ଇଲା ପୁରା ଲଣ୍ଡନ ଦିଗେ ଇଏ ପାହା। ତ ହେନେ ଗୁଟେ ଶୋ ହଉଥିଲା, ଜଙ୍ଗଲ ସୁରକ୍ଷା ଜୀବନ ରକ୍ଷା। ତ ଜଙ୍ଗଲକେ ନି କାଟୁନ୍, ତ ସେଇ ବିଷୟରେ କୁହା ହଉଥିଲା। ତ ସେଟା କିନ୍ତୁ ତାଙ୍କର ଭାଷାରେ କୁହା ହଉଥିଲା, ତ ଆମେ କିଛି ବୁଝି ନି ପାରିଲୁ, ଲେକିନ୍ ବହୁତ ଭଲ୍ ଲାଗଲା। रात का समय का। JK Cement है। ତ ଆମେ ଆସିଯାଇଛୁଁ ବଡ଼ ବଜାର କୋଲକାତା। ତ ଦେଖମା ସେନେ କେନ୍ତା କେନ୍ତା ଜିନିଷ୍। ଆରେ ଆପଣ ଆସିଛନ୍ ମାନେ ଫ୍ୟାମିଲି ସଙ୍ଗେ, ତ ଜିନିଷ୍ ପତର ତ ଘିନିକି ନିଶ୍ଚୟ କହେବେ। ତ ଯଉଁ କେନ୍ କେନ୍ଟା କେନ୍ତା ଦାମ୍ ଅଛେ, ତ ଜାଗା ଗୁଟେ ନୂଆ ଆସିଛୁ ମାନେ କମ୍ ଅଛେ, ବେଶୀ ଅଛେ, ତ ଜରୁର ଦେଖମା। ତ ସାମାନ ମାନେ ଦେଖୁଁ। ତ ପଚରାଲୁ ଯେ ହେତେ ଡିଫରେନ୍ସ ତ କିଛି ନି ଲାଗୁଥିଲା। ଆପଣ ସୁନ୍ଦରଗଡ଼ କି ଝାରସୁଗୁଡ଼ା ନେ ଘିନବେ ପଛେ ଶସ୍ତା ଅଛେ। ସେନେ ଆପଣ ନୂଆ ଲୋକ୍ କହିକି ଯେନ୍ତା ହେଲେ ବି ଜାନବେ, ତ ରେଟ୍ ଆପଣକେ ଯେନ୍ତା ହେଲେ ଅଧିକା କହେବେ। ତ ବେକାର ସେ ସବୁଥି ନି ପଡ଼ବେ, ଜଷ୍ଟ ଗୁଟେ ଦୁଇଟା ଜିନିଷ୍ ମନ୍ ହିସାବର ଘିନିକି ପଲେଇ ଆସ। चप्पल जूते का मार्केट। ତ ଇଟା ଲଜ୍ ପଲେଇ ଆସ୍ନୁ, ଶୁଇମା, ଆଉ କାଲି ଇଟା ଘରକୁ ଫେର୍ ଯିମା। सुबह का हावड़ा कैसा लग रहा है कोलकाता? ଆମର୍ ସକାଲର ହାବଡ଼ା ଦେଖୁନ୍। जो खाना है, मिलिया दीजो। କିରଣ କେନ୍ତା ପଡୁଛେ ସୂର୍ଯ୍ୟର, କେନ୍ତା ଦିଶୁଛେ। ତ ଆମେ ଟ୍ରେନ୍ ଟିକେଟ୍ କରିଛୁଁ ଟିଟଲାଗଡ଼ ଇସ୍ପାତ ଏକ୍ସପ୍ରେସ୍, ଯେନ୍ଟା କି ସକାଲର 6:35ରୁ 2:50ରେ ଝାରସୁଗୁଡ଼ା ପହଞ୍ଚେଇ ଦେସି। ଲେକିନ୍ ଭାଗ୍ୟବଶତଃ ଆଏଲା ବେଲେ ବି ଟ୍ରେନ୍ ଅସୁବିଧା ହେଲା, ଗଲା ବେଲେ ବି ଟ୍ରେନ୍ ଅସୁବିଧା ହେଲା। ଟ୍ରେନ୍ ଆସ୍ଲା ସିଧା 10:30ରେ। ତ ଆମେ ସକାଲୁ ପହଞ୍ଚି ଯାଇଥିଲୁ 6 ବଜେନୁ। ତ ହେତ୍କି ବେଲଟା ଆମକେ ଇଦି ସିଦି ହେଇକି କାଟି ଲାଗ୍ଲା। ତ କାଏଁ କରବେ, ଟ୍ରେନ୍ର କୃପା ଇ ବାଗିର୍ ଥିବା, ତ ଆପଣ ବି କୃପା ହିଁ କୃପା ହେବେ। ତ ଦେହ ସବ୍ କରି ବିଗିଡ଼ି ଗଲା, କାଣା କରବେ ଆଉ କହୁଁ। ଇଟା ଆମର୍ ଯେନ୍ ପୁରୀନୁ ମାନେ ହାବଡ଼ା ଯେନ୍ ଆଉଛେ, ହାବଡ଼ାନୁ ପୁରୀ ବନ୍ଦେ ଭାରତ, ସେ ଟ୍ରେନ୍ଟା। ତ ଫାଇନାଲି ଟ୍ରେନ୍ ଧରଲୁ, ଆଉ ଇଟା ଫେର୍ମା ଝାରସୁଗୁଡ଼ା ରାତିର୍ 8 ବଜେ।